ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ଆଉ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ଆଉ ଆଜି ସ୍ପେସିଆଲି ଆମର୍ ସମ୍ବଲପୁରିଆ ମାନଙ୍କର୍ ସମ୍ବଲପୁରୀ ଡେ। ଆଉ ସମ୍ବଲପୁରୀ ଡେ ଉପଲକ୍ଷେ ଅନେକ ଅନେକ ଶୁଭେଚ୍ଛା ଆଣ୍ଡ ଶୁଭକାମନା ସମସ୍ତଙ୍କୁ। ଆମର୍ ଦେଖୁନ୍ କେନ୍ତା ବର୍ଷା ହଉଛେ, ଚାଲୁନ୍ ଦେଖମା। ଏଟା ଦେଖି ପାରୁଥିବେ, ଆମର୍ ଝରକା ଦି ଦେଖଉଛେ କେତେ ବର୍ଷା ହଉଛେ ଆଜ୍। ଆମର୍ ଟଫିକୁ ଦେଖ, ସମ୍ବଲପୁରୀ ସାର୍ଟ ନି ପିନ୍ଧି, ତାରଟା ନି ନା। ଏଇ ହନୁ, ଟଫି। ଆମର୍ ବି କେତେ ବର୍ଷା ହେଉଛେ ଦେଖୁନ୍। କେନେ ଆବାଜଟା ଶୁଭବା ଯେ, ଏନ୍ତା ବର୍ଷା ହେଉଛେ। ଏଟା ମୁଇଁ ରନ୍ଧା ବଢ଼ା ବସେଇ ଦେଇଛେଁ, ଭାତ୍ ବସେଇଛେଁ, ଆଉ ଇଆଡ଼େ କାଙ୍କଡ଼ ଆଳୁ ଭଜା ବସେଇଛେଁ। ଆଉ ମୋର୍ ରନ୍ଧା ବଢ଼ା ଅଧା ସାରିଲିନ। ବର୍ଷାଟା ତ ଛାଡ଼ବାର୍ ନି, ପୁରା ଘଣ୍ଟେ 2 ଘଣ୍ଟା ହେଇଗଲାନ, ଏଖେନ୍ ତକର୍ ବି ବର୍ଷା ନାଇଁ ଛାଡ଼େ। ଇଟା ଭେଣ୍ଡି ଆଉ ଟମାଟୋକେ ଖଟା ବନାମି ଟିକେ। ଭେଣ୍ଡି ଟମାଟୋ ଖଟା ବନାମି। ଆମର୍ ଟଫିକେ ଦେଖୁନ୍, ଟଫି, ଟଫି ରାଗିଛେ, ଟଫି ରାଗିଛେ, ଟଫି ରାଗିଛେ। କାଁଜେ ରାଗିଛେ ଟଫି? ହେଁ? ତାକେ ନୂଆ ଡ୍ରେସ୍ ନି ଦେଲେ ବେଲେ ହେଟା ରାଗିଛେ ନା ରେ? ନୂଆ ଡ୍ରେସ୍ ନି ଦେଲେ ରାଗିଛୁ? ଓଇ, ଓଇସ୍। ଦେଖୁଛେ, ବର୍ଷା ହେଉଛେ ବାହାରଟା, ବାହାର ବି। ଏଟା ଆମର ଭାତ ହେଇଗଲା, ଆଉ ତାପରେ ଏଇଟା ଖଟାଟା ବସେଇଛେଁ, ଭେଣ୍ଡି ଆଉ ଟମାଟୋ ଖଟା। ଆଉ ଏଇଟା ଟିକେ ଖେଚେଡ଼ି ଟିକେ କରୁଛୁଁ ଆଜ୍, ଯେହେତୁ ସମ୍ବଲପୁରୀ ଦିନ ବେଲେ ଟିକେ ଖେଚେଡ଼ି ଖଟା କର୍ମା ଆଜ୍। ପାଏନ୍ଟା ବସା ହେଇଛେ, ଆଉ ଏଇଟା ସବୁ କାଜୁ, କିସମିସ୍, ବାଦାମ ସବୁ ଏଇଟା ଅଛେ, ଆଉ ଏଦି ନଡ଼ିଆ ଏଇଟା ଅଛେ। ଫାଇନାଲି ମୋର୍ ରନ୍ଧା ବଢ଼ା ସରିଗଲା, ଆଉ ଏଇଟା କାମ୍ ସାରିଲି ବେଲେ ଟିକେ ସଜ ବାଜ ହଉଥିଲି। କେନ୍ତା ଲାଗୁଛେ ସମ୍ବଲପୁରୀ ଆମର୍ ନେକଲେସ୍ ଲୁକ୍ ନେ? ନିଶ୍ଚୟ କମେଣ୍ଟ ନେ ଜନାବେ କେନ୍ତା ଲାଗୁଛେ ମୋର୍ ସମ୍ବଲପୁରୀ ଆଉ ନେକଲେସ୍ର ଲୁକ୍ ନେ। ଇଟା ଖେଚେଡ଼ିଟା ଆମର୍ ଫାଇନାଲି ହେଲା। ଆଜ୍ ବର୍ଷାଟା ନି ଛାଡ଼େ ଲେଖେ ଲାଗୁଛେ। ବର୍ଷା ନେ ଟିକେ ବୁଲି ଆସିଛେଁ ଇଆଡ଼େ ଆମର୍ ବାହାର୍ ଦି। ପଛ ଦି ବର୍ଷା ହେଉଛେ, ଆଉ ମୁଇଁ ବୁଲୁଛେଁ ଆସିକିନା। ବର୍ଷାରେ ଭିଜି ଭିଜି ବୁଲିବାର ମଜା। ବର୍ଷା ନେ ମଜା କହି କହି ଆଉଥିଲି, ଭିଜି ଗଲି, କେନ୍ତା ଲାଗଲା? ଯାଉଛେଁ ଇଟା ସାଇକେ ଆନି, ସାଇର ଆସବାର ଟାଇମ୍ ହେଇଗଲାନ। ବର୍ଷା ତ ଛାଡ଼ବାର୍ ନାଇଁ ଆଜ୍ ଦିନ ସାରା। ଏଖେନ୍ ଟିକେ ଟିକେ ଜଷ୍ଟ ଛାଡ଼ି ଆସୁଛନ୍, ଦେଖୁନ୍ ଛାଡ଼ବା କି ନି ଛାଡ଼ବେ। ନୁହେଁ ତ ଆସୁନ୍, ୱେଟ୍ କରୁନ୍ ସାଇକେ। ଇଟା ଫାଇନାଲି ଛୁଆରା ଆସଲେ। ଆମର୍ ଛୁଆ ତ ପୁରା ଆଘେ ଆଘେ ପଲାଲା ନା ରେ ଖୁସି? ତାଙ୍କ ଟିଉସନର ପାର୍ଟି ଅଛି, ସେ ବହୁତ ଖୁସି। କେନ୍ତା ଗୀତ ଗାଉଛେ ଦେଖଲୁ? ସେ ପୁରା ସିଧା ଘରେ ପହଞ୍ଚି ଗଲାନ। ତୁଇ ଏତେ ଜଲଦି ପଲେଇ ଆଇଲୁ କାଁ? ଓଇ। ଆମର୍ ସାଇ ଯାଇଛେ ଟିଉସନ୍, ଆଉ ଆସୁ, ଦେଖବେ ତାର୍ ସମ୍ବଲପୁରୀ ଲୁକ୍। ଆମର୍ କାବ୍ୟାଂଶକେ ଦେଖୁନ୍, ସମ୍ବଲପୁରୀ ଡ୍ରେସ୍ ପିନ୍ଧିଛେ। ଆରେ କାବ୍ୟାଂଶ, ଦେଖିଆ, ଆ, ଇନକେ ଆ, ଜଲଦି ଆସ୍। ଆ। ୱାଓ। କାବ୍ୟାଂଶ, ଆସଲୁ? ଓଇ ସମ୍ବଲପୁରୀ ବାଲା, ସମ୍ବଲପୁରୀ ଡ୍ରେସ୍ ପିନ୍ଧିକିନା ଆଇଲୁ କିରେ? କେନେ ବଇଛେ ଡରେ, ଟଫିକେ ଆମର୍ ଡରେ। ଆ ଇନକେ ଆ। ଆ, କୁନୁ କାକାକୁ ଦେଖବୁ, କୁନୁ କାକାର ସମ୍ବଲପୁରୀ ଡ୍ରେସ୍। ତୋର୍ ଲେଖେଟା ଦେଖିଆ। କାହିଁ ବାହାରଲ ଏଇଟା ସମ୍ବଲପୁରୀ ପୁରା ପିନ୍ଧିକିନା ପୁରା? ବୁଲି। ବୁଲି ଯାଉଛ? ହଁ, ଆଜି ସମ୍ବଲପୁରୀ ପିନ୍ଧିକିନା ହିରୋଇନରା ବୁଲୁଥିବେ ନି କେଁ ବସ୍ ଷ୍ଟାଣ୍ଡ ନେ? ସମ୍ବଲପୁରୀ ଡେ ନା ବାବୁ, ପିନ୍ଧିଛେଁ ହେଥିର୍ ଲାଗି କହିଦେ ଟିକେ। ତୁଇ ତ ବେଡ଼ା ଆଉ ଗୋ କହିନି। ୱା, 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 କାବ୍ୟାଂଶ କେ ଦେଖ। ହ୍ୟାପି ସମ୍ବଲପୁରୀ ଡେ କହିଦେ ତ ଟିକେ। କହ, ଜଲଦି କହ। ହାଇ। କ୍ଷୀର ଖାଇଲା ନି। ଟଫି। ଏଇ, ଆଜି କାଣା ଏ ରେ ଅନୁଷ୍କା? ଆଇଲ ସମ୍ବଲପୁରୀ ଡେ। ଅଂଶୁ, ହ୍ୟାପି ସମ୍ବଲପୁରୀ ଡେ କହିଦେ ତ। ହ୍ୟାପି ସମ୍ବଲପୁରୀ ଡେ। କହିଲାନ ନା ବାବୁ? ଆଜି ସମ୍ବଲପୁରୀ ଦିନ ବେଲେ ସଭିଏଁ ସମ୍ବଲପୁରୀ ଡ୍ରେସ୍, ଛୁଆମାନେ ସମ୍ବଲପୁରୀ ସାର୍ଟ ପ୍ୟାଣ୍ଟ ସଭିଏଁ ପିନ୍ଧିଛନ୍, ଖାଲି ଆମର୍ ବାବୁଟା ନିନା, ଟିଉସନ୍ ପଲେଇଛେ। ସିଏ ପିନ୍ଧିଥିଲା, ଫଟୋ ଉଠାଲା ଆଉ ଟିଉସନ୍ ଭାଗଲା। ଆସ ରେ, ଆସ। ଆଜି ପରା ସମ୍ବଲପୁରୀ ଡେ, ଟିକେ ଆସ ନାଚମା ଆମର ସମ୍ବଲପୁରୀ ଗୀତ ନେ। ଆସ ରେ। କିଛି ନାଇଁ। ଏଇଟା ସଭେ ଆସିଥିଲେ, ଫଟୋ ଫଟି ଉଠାଲୁ ଆଉ ଏଇଟା ସଭେ ବାହାରୁ ଭାଗଲେନ ବେଲେ ଏଇଟା ଟିକେ ନେଇ ଛାଡୁଥିଲି ରାସ୍ତା ତକର ଆମର। ଆଉ ଏଇଟା କହୁଥିଲେ ଯାଉଛୁଁ ହୋ, ଆଉ ଦିନେ କେବେ ଭେଟ୍ ଘାଟ୍ ହେମା, ଆଉ ହେନ୍ତା କହିକିନା ଏଟା ଯାଉଛନ୍। ଆଉ ଏଇଟା ଆଜି ଦିନେ ଯେତ୍କି ବି ଫଟୋ ଉଠେଇଥିଲି ସବୁ ଟିକେ ଏଇଟା ଭିଡ଼ିଓ, ସର୍ଟ ଭିଡ଼ିଓ ଗୁଟେ ବନେଇଥିଲି ବେଲେ ଏଇନେ ଏଡ୍ କରିଦେଇଛେଁ। ଆଉ ଦେଖୁନ୍, ଇ ଭିଡ଼ିଓ ନେ ସାଇର ଫଟୋ ଅଛେ ସମ୍ବଲପୁରୀ ପିନ୍ଧବାର। ଆଉ ସେ ତ ଭିଡ଼ିଓ ନେ ଆସି ନି ପାରଲା, କାଏଁ କି ଟିଉସନ୍ ପଲାଲା। ଇରା ସଭେ ଆମର୍ ଘରକେ ଆଇଥିଲେ, ଆମର୍ ଘର୍ ପାଖର୍ ସଭେ, ଆଉ ବହୁତ ଫଟୋ ଫଟି ଉଠାଲୁ ଆଉ ମଜାମସ୍ତି କଲୁ ଆଉ ହେନୁ ତାର୍ ପରେ ସଭେ ଭାଗ। ତମକେ କେତେ ଦୂର ଆମେ ଆନି ଛାଡ଼ିଛେଁ, ଦେଖଲ, ତୁମର ଘର ତକର୍। ନି ଯାଇ ହାଡ଼େ ହାଡ଼େ ପଳଉଛି। ଆଉ ଆମର୍ ଭିଡ଼ିଓ, ଆଜିର ଭିଡ଼ିଓ କେନ୍ତା ଲାଗଲା, ନିଶ୍ଚୟ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ ଯଦି ଭଲ୍ ଲାଗିଥିବା ବେଲେ କମେଣ୍ଟ ନେ ନିଶ୍ଚୟ ଜନାବେ।